ଦିଗେ ପଡ଼ିଅଛେ ଚାରି ଗୋଟି ତାଲା, ଚାରି ଦିଗେ ପଡ଼ିଅଛେ ଚାରି ଗୋଟି ତାଲା ରେ। ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ଶୁଣ ଶୁଣ ଲୋ ଚଞ୍ଚଲା, ମରାଲା ଗଲା ବେଲେ ପକେଇ ଦେଲୁ ତାଲା ଲୋ, ଖୁଲି ଦେ, ଖୁଲି ଦେ ତାଲା, ଚଞ୍ଚଲା, ଖୁଲି ଦେ, ଖୁଲି ଦେ ତାଲା। ଏତ୍କି ରାତିକେ ଆସିଛୁ, ସଜନୀ ବୋଲି ଡାକୁଛୁ, କିଏ ଲୋ ତୁହି ସଜନୀ ବୋଲି ଡାକୁଛୁ। ନନ୍ଦର ପୁଅ ଶ୍ରୀପତି ପଠେଇଛନ୍ ଏତ୍କି ରାତି, ମୋର୍ ଶ୍ରୀମତୀ ଲୋ ପଠେଇଛନ୍ ଏତ୍କି ରାତି। ଆରେ ରସେଇ ବସେଇ କହେ ସେ ରସିକ ପିଲା, ଆରେ ରସେଇ ବସେଇ କହେ ସେ ରସିଆ ପିଲା ଲୋ। ଖୁଲି ଦେ, ଖୁଲି ଦେ ତାଲା, ମୋର୍ ଚଏଲା ରସାଲି କସି ଅଏଲା। ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି, ମୋର୍ ଶ୍ରୀମତୀ ଲୋ, ତତେ ମୁଇଁ ଖୁଜି ଆଏଲି। କେନ୍ ପରା କେନ୍ ଗଲି, ଢୁଲୁଥିଲୁ ରେ ନିଆଲି, ମୋର୍ ଛଏଲି ଖୁଜୁଥିଲୁ ରେ ନିଆଲି। ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି, ମୋର୍ ଶ୍ରୀମତୀ ଲୋ, ତତେ ମୁଇଁ ଖୁଜି ଆଏଲି। ଆରେ କେନ୍ ପରା କେନ୍ ଗଲି, ଢୁଲୁଥିଲୁ ରେ ନିଆଲି, ମୋର୍ ଛଏଲି ଖୁଜୁଥିଲୁ ରେ ନିଆଲି। ଆରେ ରସେଇ ବସେଇ କହେ ସେ ରସିକ ହୀନ, ଆରେ ରସେଇ ବସେଇ କହେ ସେ ରସିକ ହୀନ ଲୋ। ଖୁଲି ଦେ, ଖୁଲି ଦେ ତାଲା, ମୋର୍ ଚଏଲା ରସାଲି କସି ଅଏଲା। ନାଗୁ ମାମୁଁ, ମା, ଏତିନି ସାରା ଟିକେ ଗୁଟେ ଆସିଛନ୍। ଆଉ ଆମର୍ ବାର୍ ଦୁଆରେ ସଇନି ସଇନି ବୋଲିକି ଡାକ୍ ଦଉଛନ୍। ମା, ଆମର୍ ଚାରି ଦିଗେ ଆମେ ଚାରିଟା ତାଲା ପକେଇଛୁଁ ଗୋ। ଆମର୍ ସଜନୀ ହେବେ ବୋଲେ ତ ତାଲାକେ ଖୁଲିକିରି ଘରକେ ଆସି ପାରବେ। ଅନ୍ୟ କିଏ ଜଣେ ହେଲେ ତାଲା ଖୋଲି ନାଇଁ ପାରନ୍ କି ଘରକେ ଆସି ନାଇଁ ପାରନ୍। ସତ୍ କଥା ରେ ମା। ନାଗୋ ମାମୁଁ। ଓ। କାଁ ବୋଲୁଛନ୍? ଏ ମା, ତାକର୍ ଚାରି ଦିଗେ ଚାରିଟା ତାଲା ପକେଇଛନ୍। ତାଲା ବେଲା? ଜୁଗୁଆ ରଖିଛନ୍। ଜୁଗୁଆ ରଖିଛନ୍। ସେମେକେ ଯଦି ଜୁହାର ବିନତି କର୍ମା ତ ଘରକେ ଯାଇ ପାରମା, ନାଇଁ ଯାଇ ନାଇଁ ପାରୁଁ ପୁତା। ନାଇଲେ ଯାଇ ନାଇଁ ପାରୁଁ। ଓଏ। ନାଗୋ ମାମୁଁ। ଓ। ନାଇଲେ ଜୁହାର ବିନତି କର୍ମା, ଯିମା। ଶୁଣ ଶୁଣ ଲୋ ଶ୍ରୀମତୀ, ଘେନା କର ମୋ ବିନତି। ପୂର୍ବ ଦିଗେ ଦାତା ହର ଯୋଗୀ ଅଛନ୍ତି। ପଶ୍ଚିମ ଦିଗରେ କେତୋଟା ବରାହ ପୁଣ, ଉତ୍ତର ଦିଗେ ଆଦିତ୍ୟ ଦେବ। ମା ଦେଖି ରାଧିକା ଚଞ୍ଚଳ। ଆର୍ ଧରି ଯୁକ୍ତି କର ନେଇ ନିଜ ପୁର ସଜନୀ ମୋର ମକର। ସଜନୀ କି ନିମନ୍ତେ ବିଜେ କଲ ଲୋ ମକର। ମା, କଦଲୀ ଗଛକେ ମାଇଲି ଫଗୁ ଫଗ୍ କଲା, ଆର୍ ପୂର୍ବର ସାଙ୍ଗ ଦେଖି କରି ମୋର୍ ଛାତି ଧକ୍ କଲା। ଏ ମା, ଥୁକି ହେଇଦିଅ, ଥୁକି ହେଇଦିଅ, ନି ଧକ୍ ଧକେ ନ। ଏ ଘର୍ ବନ୍ ବନ୍ ବାରା ଜୁଟି ଆଡବା ପଜ ମେଲା, ତୋର ବେରାଡ଼ ଚୋର୍ ସମି ଯାଉଛନ୍ ହେ ସିଂହ ଦ୍ୱାରେ ଦେଇଛ ତ। ଓଏ, ତୋର ଇଆଡ଼େ ଯେ ଭଙ୍ଗା ହେଇଛେ। ମେଲା ଯା। ମା, ଜାନଲି ସଖୀ ତୋହରି ମାୟା ଭିତରେ କପଟ ଉପରେ ଦୟା। ଉପରେ ବଲସ ବସ ବସ, ତମର ଭିତରେ ଭିତରେ କର କସ। ହେବା ନାଇଁ। ଏ ପୁଟକି ବାରି ଲହରୀ, ତୁମର ହେ ଝୁମକା ଲଗା ପଇରି। ମା, ତୋର କଥା ମୁଇଁ ଜାନିଛେ, ତତେ ଗାଦଲା ଗାଟୁ ଚିହ୍ନିଛେ, ତୁଇ ଚହଲ ମହଲ ଗୁରି, ହେଣ୍ଡୁଆ ଲଗା ଝୁରି। ଏ ମିର୍ଚା ଟିପିଲେ ଅନେ, ଆମେ କହେଲେ ଚଚରସ, ତୁମେ କହେଲେ ବନେ। ଓଏ! ମା, ଯା କହେଲ, କହେଲନ, ଆର୍ ଗୋଡ଼କେ କସନା ପାଏଲାନ। ନାଲୁ ମକର, ହଁ। ଆମର କଥା ହେତାସ। ତୁମର କଥା? ମୁଇଁ ଖାଏଲା ବେଲେ ହେତାସି, ଆର୍ ଶୁଇଲା ବେଲେ ହେତାସି, ଆର୍ ହଗିଲା ବେଲେ ହେତାସି। ନା ଗୋ ମା, ମୁଇଁ ନାଇଁ ଜାନି। ଶିଖେଇ ନେବ। ନା ଗୋ ମାମୁ। ଓଏ। ମା, ମୋର୍ ମକର ଆର୍ ମୁଇଁ ଗୋ ଟୁକେଲ୍ ବେଲେ କେତେ ସାଙ୍ଗ ହଉଥିଲୁ। ଓଏ। ମା, ଯାହିଁ ଗଲେ ଦୁହି ମକର ମକର ଠାନେ କେ ଯାଉଥିଲୁ। ଓଏ। ଜାଣା ପାଇଲେ ଦୁହି ମକର ମକର ଠାନେ କେ ଖାଉଥିଲୁ। ଓଏ ଗୋ। ଦେଖ ତ, ଯେନ୍ ଦିନ ମୋର୍ ମକର ବିହା ହେଲେ ଗୋ, ମା ଘରୁ ଶାଶୁ ଘରକେ ଗଲେ, ସେତ୍କି ଦିନ ସବୁ ଛୁଚାଟା। ଆର୍ ଚନା ଘିଚି ଗଲା ଗଲା କଞ୍ଚାଟା। କଞ୍ଚାଟା। ଇଟା ପୁଚଡ଼ିଟା କାଁ ରେ? ଇଟା ପୁଚଡ଼ିଟା। ମା, ଇଟା ପହଲା ହେଇକରି ଆସିଛନ୍ ଗୋ। କାଁ ହେଲା ଯେ ଆସଲେ ଯେ ପଚରେ ଦେଖତି କେ ବୋଲଛେଁ। ଏ ମା, ପଚରେଇ ଦେଖ, ପଚରେଇ ଦେଖ। କୁସୁମ ବରନୀ ଦିବ୍ୟ ବିଲାସିନୀ, ଆହା ମୋର୍ ଦୂତୀ ସଜନୀ, ଆହା ମୋର୍ ଦୂତୀ ସଜନୀ, ଆହା ମୋର୍ ଦୂତୀ ସଜନୀ। କୁସୁମ ବରନୀ ଦିବ୍ୟ ବିଲାସିନୀ, ଆହା ମୋର୍ ଦୂତୀ ସଜନୀ। ଯେ ଛାତି ଅବେଲିଆ ଦେଖି, ଯେ ଛାତି ଅବେଲିଆ ଦେଖି। କହ ଆସିଛ କେନ୍ କାରଣେ ହୋ ସତେ କହ ମୋର୍ ଧନ। ତମକୁ ଦେଖି ମନ ଛନ ଛନ, ଦେଖ ତମକୁ ଦେଖି ମନ ଛନ ଛନ, କେ ସତେ କହ ମୋର୍ ଧନ। ଏ ମନୁଷ୍ ନାଇଁ ଘରେ ମନଟା ମୋର୍ ଡରେ, ଟୁକୁର ଫୁସୁର ହେସନ୍ ଲୁକେ, ଟୁକୁର ଫୁସୁର ହେସନ୍ ଲୁକେ, ଟୁକୁର ଫୁସୁର ହେସନ୍ ଲୁକେ। ମନୁଷ୍ ନାଇଁ ଘରେ ମନଟା ମୋର୍ ଡରେ, ଟୁକୁର ଫୁସୁର ହେସନ୍ ଲୁକେ। ଅବନା ଅଛନା ଯେ ଯାହା କହେସନ୍, ଅବନା ଅଛନା ଯେ ଯାହା କହେସନ୍। ଏ ତାକର ମୁହେଁ ନାଇଁ ବାଡ଼ ବତା ଗୋ ମନୁ ଜାତି ଚଲନ। ତାକି ତର୍କି ଯାଉଛେ ମୋର୍ ଦିନ, ଏ ତାକି ତର୍କି ଯାଉଛେ ମୋର୍ ଦିନ, ମନୁ ଜାତି ଚଲନ। ସବୁ ସହି ହେସି, ସହି ନାଇଁ ହୁଏ, ଇଟ ପାଦା ଏକା କଥା, ଇଟ ପାଦା ଏକା କଥା, ଇଟ ପାଦା ଏକା କଥା। ସବୁ ସହି ହେସି, ସହି ନାଇଁ ହୁଏ, ଇଟ ପାଦା ଏକା କଥା। ଦେଖେଇ ଶୁଣେଇ ମୁହୁଁକେ ହଲେଇ, ଦେଖେଇ ଶୁଣେଇ ମୁହୁଁକେ ହଲେଇ। ଏ ସତେ କହୁଥିସନ୍ କେତେ କଥା ଗୋ ସେମାନେ ସଂସାରେ ସତୀ। ଆଉ ଦୁନିଆ ଯାକର ସତୀ, ଦେଖ ତ ଆଉ ଦୁନିଆ ଯାକର ସତୀ, ସେମାନେ ତ ସଂସାରେ ସତୀ। କେଁ ହେଲା ଯେ ଆସିଛ ଯେ କହିଦେ ତ ବୋଲେ ବୁନି ଏତା ବୋଲୁଛେଁ। ନା ଗୋ ମାମୁଁ। ଓ! କହିଦେମା କାଁ ବୋଲୁଛେଁ? ଏ ମା, କହିଦିଅ, କହିଦିଅ। ଲାଗୁଛେ। ବୁଆ କାଣା କେ ଡରୁଛେ? ମିତା ମାର। କହିଦେବେ କେଁ ବୋଲୁଛେଁ? ମିତା ମାର ସାଥ ଘରକେ ଆଇଛେ ଆର୍ ଫେର୍ ଡରୁଛେ। ନାଇଁ, କହିଦିଅନ୍ତ। ହଏ। ନା ହୋ ମକର। ଓ। ତୁମର ଆମର ଗୁଟେ ଗୁପତ କଥାଟେ ଅଛେ। ମା, ଗୁପତ କଥା? ହଁ। କହି ଦେଖ ତ। କାହାକେ ନାଇଁ କହ। ନାଇଁ ଲୋ। ସତେ ତ? ସତେ। ହେନ୍ତା ହେଲେ କହି ଦଉଛେଁ। ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁଇଁ। ଏ ହେ। ମା, ଗୁପତ କଥା ବଇଲେ ଇନ ବସ ଆର୍ ମୋର୍ କାନ୍ ତଲା କଲା କଲା କରି କହ। ମୋର୍ ଶାଶ୍ ନନ୍ଦର୍ ଘର୍ ମତେ ବଡ଼ା ଡର୍ ଲାଗ୍ସି। ହଏ। ଦୁତିକା ବଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମଠାରେ ତାଙ୍କର ବଳୁଛି ମନ ଯେ ସେ ତ ପୁରୁଷଙ୍କର। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେ ଲୋ ମକର। ଧ୍ରୁବ ଭାଗ୍ୟ ଥିଲା ତୋର ଲୋ ମକର। ହେ ରାଧିକା ବଇଲେ ପାଇକି ହେଲୁ, ଏ ପାପ ଚରିତ୍ର ଶିଖିଲୁ। ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁ ନ ପାଉ ଲଜା, ସେ ତ ବାଲ ତ ନ ଜାଣି କହ୍ନେଇ କହିଥିବେ ପୁଣି ଦୁତିକେ ମୋର୍ ମକର। ମନେ ନ କଲୁ ବିଚାରରେ ସଜନ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ମୁଇଁ କେଁ କଥା କହେଲି? ଦେଖ ତ ଯାର ଭାଇ ଖିକେ ମୋର୍ ମଝା ଘର୍ ଭିତରକେ ମୁଇଁ ଡାକି ଆନୁଛେଁ। ମା, କାଲକା ଯାଇଥିଲି ହେ ବାଟେ ପାନି ଗୋ। ଦେଖିଲି ଯେ ସେ ବାବୁ ତାକର୍ ବାର୍ ଦ୍ୱାରେ ଖେଲୁଥିଲେ। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କହବେ ଯେ? ମାଇଁ ତ ବଲବେ, ତୁମକୁ କନିଆ ବଲବେ ବୋଲଛୁ, ହେଁ? ଭାଇ। ମାଇଁ ବଲବେ କହୁଛୁ। ଅଲା ଯୁଗେନ ବିନ ଶର୍ମେନ ଭାଇ। କଥା କାଏଁ ଶର୍ମ ଲାଗ୍ସି? ଫୋନ କଥା ମୋର୍ ଘରକେ ନିଶା ରାତି ଧରି କରି ଆଇଛେ। ଆରେ ଭାଇ ଖାଇ, ମୋର୍ ଶାଶ୍ ନନ୍ଦର ଘର୍। ହଁ। ମୋର୍ କାଣା ମୁନୁଷ୍ ନାଇଁ ନା ଯେ ନିଶା ରାତି? ହଁ, ତୁମର ମୁନୁଷ୍ ଥିଲେ କାଁ କରବ? କାଁ ହେଲା ଯେ? ବୁଢ଼ା ବର ତେଲ ପିସି ପିସି ମର। ଆହା। ଆର୍ ପିଲା ବର ଏସ୍ କର। ଆରେ ଭାଇ ଖାଇ, ଯାହାର ବୁଢ଼ା ତାହାକେ ସୁନ୍ଦର। ଇ ଭାଇ ଖେ ତ ପିଲା ବର କରି ଜାନିଛେ। ଭାଇ ଖେ କାନ 10 ଟଙ୍କା, କାନ 5 ଟଙ୍କା ଏମିତି ତ ଖାଇ ଜାନିଛେ। ଇ ଭାଇ ଖେ ଗୋ ଆଗ ସକୁଆ ବେପାର କରୁଥିଲା। ମା, ଯେ ଘର ଢୋ ଏସା ମାରୁଥିଲା। ହେ ସକୁଆ ବେପାର ନାଇଁ ଚଲଲା। ସେ ଘରେ ଯେ ମାଛି ବି ଭନ ଭନେ ଯାଉଥିଲା। ଯେନ୍ ଦିନୁ ଇ ପିଲା ଟୁକଲିର ବେପାର କଲା, ଭାଇ ଖାଇ ଭାତ ବୋଲିକରି ଗରସେ ଖାଏଲା, ସଂସାର ବୋଲିକରି ଜାନଲା, ବସ୍ତର ବୋଲିକରି ଖଣ୍ଡେ ପିନ୍ଧଲା। ଇ ଭାଇ ଖେର୍ ବୟସରାର କଥା ନେ କହି ଦଉଛେ, ଶୁନ। ଓ ମାଇ ଗଡ୍। ମା, ଇ ପରହର ପିଲା, ପରହର ଟୁକେଲ କେ ଲନ୍ ଫନ୍ କରି ବୁଲବା। ପରହର ପିଲା, ପରହର ଟୁକେଲ ସଂସାରେ ଲାଗିଛେ। ଭାଇ ଖେ ତ ଜାନଲା ନ, ଇ ଭାଇ କେ ତ ଟୁଣେ ଲାଗଲା ନ ଗୋ। ଆର୍ ଇ ଭାଇ କେ ବେପାର କେ ଛାଡ଼ି ପାରେ? ଆଚ୍ଛା, ଆଚ୍ଛା, ନା ଗୋ ମାମୁଁ। ଇ ଭାଇ ଖେର୍ ବୟସରାର କଥାଟେ କହି ଦଉଛେଁ, ଶୁନ। କା ବୟସରା କହି ଦେଖ। ଜାନି ଜାନି ଲୋକର ହେଇଗଲା ନ ବୟସରା। କେତେ ବସି କରି ହିସାବ କରବୁ ଦିନ ସାରା। ଯାର ଯେନ୍ତା ବୟସରାଟି କାଁ କରବେ ଗାଁ ସାରା। ଜାନି ଜାନି ଲୋକର ହେଇଗଲା ନ ବୟସରା। ଯାର ଯେନ୍ ବୟସରାଟା ଥିସି, ଆମେ ଇ ଗାଁ ଯାକି ଲୋକ ମିଶି ହେଟା ଛାଡ଼ମୁ, ହେଟା ତ ଆମର ଲକ୍ଷ୍ମୀ ତାର ବୟସରା କେ ଛାଡ଼ବା। ଲକ୍ଷ୍ମୀ ବାର। ଭାଇ ଖେଇ ତ ହେତି ଜିଉଛେ, ଖାଉଛେ। ଇ ବେପାର କେ ଛାଡ଼ି ଦେଲେ ଦିନର ଦିପହରେ ଭାଇ କେ ପଟ ପଟ ଭୁକେ ମରିଯିବା। ହେନ୍ତା ଆମର ମାହେଜୀ ମାନଙ୍କର ବି ବୟସରାଟେ ଅଛେ। ବୁଆ, ତମର ମାହେଜୀ ମାନଙ୍କର କା ବୟସରା ଗୋ? ମା, ଇ ଭାଇ କେର୍ ବୟସରା ଯେନ୍ତା ଅଛେ, ଆମର ମାହେଜୀକର ବି ବୟସରା ହେନ୍ତା ଅଛେ ଗୋ। କା ବୟସରା କହି ଦେଖ। କାଣା ବୋଲୁଛ? ଛନ୍ କପଟି କଥା ଜୁଟି ଢାଚନ ପରା বুলি। ଛନ୍ କପଟି କଥା ଜୁଟି ଢାଚନ ପରା বুলি। ନିଶତ ମାହେଜୀ ବା ଠଗରି ଉପର ମୁହିଁ ଚାଲି। ଗୁମନି ମୁହିଁ ମୁହଁ ଫୁଲାଇ ପୁଡ଼ି ଯାଉ ତୋର ଘର କରା। ଜାନି ଜାନି ଲୋକର ହେଇଗଲା ନ ବୟସରା। ମା, ମାହେଜୀକରଟା ଗଲା ଗୋ। ତୁମର ଅଁରାକର ବି ବୟସରାଟେ ଅଛେ। ଆମର ଅଁରାକର କା ବୟସରା? ମା, ଏକଲା ମାହେଜୀକରଟା ବୋଲୁଥିଲ? ଏକଲା ମାହେଜୀକରଟା ନାଇଁ, ତୁମର ଅଁରାକର ବି ବୟସରାଟେ ଅଛେ। କା ବୟସରା କହି ଦେଖ। ମା, କାଣା ବୋଲୁଛ? ମଧୁଆ, ଗଞ୍ଜୁଆ, ଆଫୁଆ, ଜୁଆରୀ, ବେସୁଆ, ଦାଗି, ଚୋର। ତାକ୍ ତରି ଫନିଆ, ଲନ୍ ଫନିଆ, ଯାର୍ ଯେନ୍ତା ସୁର୍। ଛନ୍ କପଟିଆ ମଦ ଗରବିଆ, ନିଶତ କୁରିଆ ଝରମରା। ହଏ। ଜାନି ଜାନି ଲୁକର ହେଇଗଲାନ ବଏସରା। ବଏସରା। ମା, ଇ ବଏସରା ଆଜିରଟା ନାଇଁ ସେ। କେଭରଟା? ଇ ବଏସରା ପୂର୍ବ କାଲୁ ରହି ଆସିଛେ। ହେନ୍ତା ରଜା ହେଲେ ବି ଦୁର୍ଯ୍ୟୋଧନର ବଏସରାଟେ ଥିଲା। ରଜା ହେଲେ ବି ଦୁର୍ଯ୍ୟୋଧନର ବଏସରାଟେ ଥିଲା। ପାଞ୍ଚଟା ବାପ ନାକେ ଧରି ସଭାନେ ବସଉଥିଲା। ହଁ। ଦୁଷ୍ଟିକେ ଦୁର୍ଯ୍ୟୋଧନ କହେଲା ହସି କରି, ଧର୍ମର ପୁଅ ଆସଲା ବେଲେ ବସ ଜଲଦି କରି। ଭୀମକେ ବଏଲା ପବନର ପୁଅ ତମକୁ କେତେ ମନ ଧରା, ଜାନି ଜାନି ଲୁକର ହେଇଗଲାନ ବଏସରା। ଅର୍ଜୁନକେ ବଏଲା ଇନ୍ଦ୍ରର ପୁଅ ବସ ଇଠାନେ, ନକୁଲକେ ବଏଲା ଅଶ୍ବିନୀର ପୁଅ ବସଛୁ ମନେ ମନେ। ସହଦେବକେ ବଏଲା ପଣ୍ଡୁର ପୁଅ କେତେ ହଉଛ ତରା ତରା, ଜାନି ଜାନି ଲୁକର ହେଇଗଲାନ ବଏସରା। ଭୀମ ବଏଲା ଗୋଲକର ପୁଅ ବସୁଛୁ ଇଠାନେ। ଭୀମ ବଏଲା ଗୋଲକର ପୁଅ ବସୁଛୁ ଇଠାନେ। ଶୁଣି କରି ସଭାର ଜନେ ହସଲେ ମନେ ମନେ। ଇ କଥାକେ ଶୁନି ରଜା ଲାଜେ ହେଇଗଲା ଦରମରା। ଜାନି ଜାନି ଲୁକର ହେଇଗଲାନ ବଏସରା। ଇ ଭାଇ ଖେତ ତାର ଟୁକେଲ ଦିନୁ ଇ ବଏସରା କରି ଆଇଛି ଗୋ। ଇହା ଚିନି ଛାଡ଼ବା ନା ଛାଡ଼ବା? ଛାଡ଼ମୁ ନା ଗୋ ମାମୁ। ଛାଡ଼ବା ତାର। ଏଟା ଆମର ବେପାର ହେ ନା ଗୋ ମାମୁ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ, ଯା ରେ ଯା ରେ ଯା ରେ ତୁ ଅସତୀ ନାରୀ, ଅସନା କଥା କହୁଛୁ, ଅସନା କଥା କହୁଛୁ ହୀନ ବିଚାରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ, ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ହରେ ଭାଇ ଖାଇ, ମିତା ମାର୍ସଲ କେନ୍ତା କଥା କୁହାନେ ହେସି? ଭାଇ ଖାଇ ତତେ ଟିକେ, ଭାଇ ଖାଇ ତତେ ଟିକେ ଲାଇ ଲାଗବାର କଥା। ହେ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣି କିଆ ଗଞ୍ଜଣା ଦେଉଛୁ। ହେ ମୁଁ ଯେ ବଡ଼ ଘର ବହୁତ ଜାଣିଛୁ, ଜାଣି ଜାଣି କିଆ ଗଞ୍ଜଣା ଦେଉଛୁ। କୃଷ୍ଣ ଯେ ଭଣଜା ମୋର, କୃଷ୍ଣ ଯେ ଭଣଜା ମୋର ଉପର ଶିରୀ। ଯା ରେ ଯା ରେ ଯା ରେ ତୁ ଅସତୀ ନାରୀ, ଯା ରେ ଯା ରେ ଯା ରେ ତୁ ଅସତୀ ନାରୀ। ଏ ଭାଇ ଖେଡ଼ା ବନେ କଥା କହୁଛୁ। ମିତା ମାର୍ସଦଲ କେନ୍ତା କଥା କହନେ ହେସି? କାଣା କହୁଛୁ ନିଜେ ଜାନି ପାରୁଛୁ? ହେ କହୁଛୁ ଯେପରି କଥା ଭାବି ଦେଖ ଥରେ, ରୂପରେ ପରି ବହୁରୀ ବାଟରେ ଘାଟରେ। ହେ କହୁଛୁ ଯେପରି କଥା ଭାବି ଦେଖ ଥରେ। ଘାଟରେ, କହିବୁନି କେବେ ଆଉ, କହିବୁନି କେବେ ଆଉ ଗିର ଏପରି। ଯାରେ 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 ତୁ ଅସତୀ ନାରୀ, ଯାରେ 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 ତୁ ଅସତୀ ନାରୀ। ଅସନା କଥା କହୁଛୁ, ଅସନା କଥା କହୁଛୁ ହୀନ ବିଚାରୀ। ଯାରେ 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 ତୁ ସତୀ ନାରୀ, ଯାରେ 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 ତୁ ସତୀ ନାରୀ। ମା, ସତ। ଆମ ନନୀ ଲୋ, ମତେ ଘାନ ଦେଖଲେ ବାଇରି ଜଖେଇ ହେଇଯାଏସନ୍। ହଁ। ମା, କାନ୍ଦସନ୍ ନେ। ହଁ। ଯେ ତମେ ଲୁକି ଦେଇଥ। ହଁ। ମାମୁଁ ଘରକେ କହ ଯେ ଲୁକେଇ ଦେଇଥିବେ, ତାପନେ ଭି ଲୁକି ଦେଇଥିବେ। ନା ଗୋ ମାମୁଁ, ଚାଲ ଲୁକି ଦେବା, ଆମେ ଢୁଲିଆ କରିବା ପାଇଁ। ଓଏ ହୋଏ, ଗୁଟେ ହେଇଛି ଆର୍ ଗୁଟେ ଦେବା ନା ଗୋ, ଦୁଇଟା ହବା, ଗୁଟି ଭଲ। କହୁତିନି, ଗାଁର ଶୁଆ। କର, କ୍ୟା ହେସି ଛି? ଏ ଛି ସନ୍। ଏରା ମକର ବଲବ, ଦୁରିଆ ନୁ ମେନ୍ କରବ। ଆର୍ ତମେ ଛିଲା ଭଲ୍। ମୁଇଁ ନାଇଁ ଛିମି। ଆର୍ ଆମେ ଛିଲା ଖରାପ। ତୁମେ ନାଇଁ ଛିବ। ବୋଲେ ମୁଇଁ ଧୁରିଆ ନୁ ମେନ୍ କରମି। ହଁ, ଧୁରିଆ ନୁ ମେନ୍ କରବ। ଯେ ନା ଗୋ ଉଧର ବାପା। ଯେ ନା ଗୋ ଉଧର ବାପା। କେନ୍ତା ହଉଛେ ଗାଁର ଶୁଆ ଦେଖ ତ। ତୁଇ ହେନ୍ତା ହଉ ତ ଆମେ ଠିଆ ହେଇଯାଇଛେ। ନା ଗୋ ଉଧର ବାପା। ଆଗୋ, ତମକେ ବୋଲିକି ହଉଛେ ଦେଖ। ଭଲେ ଥ, ତଲେ ଥ, କୁଲିଆ ଡେଗଲା ଖାଇ। ବାବୁ ହେବା କି ନନୀ ହେବା ଯେ ଆମର ଦୁତିର ବର କରବେ ପାଇ ଉଠ। ତିନଟା ହେଲେ, ଦୁଇଟା ହେଇଛ ନା। ନା ଲୋ ବହୁ। ଏ ବକର ଘରେ ଏତ୍କି ରାତି କାହିଁ ଆଇଛନ୍ ବୋଲଛେ ଲୋ? ମା, କାହିଁ ଆସିଛନ୍ ବୋଲୁଛ? କହେଲ। ସେ ଗୁପପୁରର ତୁମର ମାସି ପୁଅ ନାଇଁ କେଁ ଲୋ? ସେ ଛୋଟଟା। ହଏ। ତୁମା ଯେ କ୍ୟା ହେଲା ଲୋ? ମା, ସେମାନେ ଗେଲେ କହେଲେ କି, ଲାଡ଼େ କହେଲେ ଯେ ତାକର କଥାକେ ଛାଡ଼। ହଏ। ସେମାନଙ୍କର କଥାକେ ଧରିକେ ଦେଖ ତ, ଇ ଭାଇ କି ଆମର ଘରକେ ଏତେ ନିଶା ରାତି ରେହିଛେ ଯେ। ନା ରେ ଭାଇ ଖେ। ଏ, ମତେ ଭାଇ ଖେ ନା ବୋଲବ। ମୋର ଗୁଟେ ବୋଲି ଭାଇ। ଗୁଟେ ବୋଲି ନାନୀ, ନା ଗୋ ନାନୀ। ନା ଗୋ ଭାଇ। ନା ଗୋ ନାନୀ। ନା ଗୋ ଭାଇ। ଭଏତା ଖାଇ ପାଲା ବୋଲ। ହଁ। ହାତୁ ଗଲା ଲାଖ ସକାଳ ପାଲେ ଫେର ଗୁଟେ। ତମଟା ତମକେ ଚିଉଛେ, ଆର୍ ତାର ଭାଇ କେ ତୁମେ ଖାଇବ। ନେ ଚାବା ଆମର ଗୁଟେ ବୋଲି ଭାଇ। ନା ଗୋ ନାନୀ। ନା ଗୋ ଭାଇ। ନା ଗୋ ନାନୀ। ନା ଗୋ ଭାଇ। ନା ଗୋ ନାନୀ। ନା ଗୋ ଭାଇ। ନା ଗୋ ଡେରସା। ଏ, ଇ ପରହର ପିଲା, ପରହର ଟୁକେଲକେ ଲନ୍ ଫନ୍ ଜିପକାକେ ଛାଡ଼ି ଦିଅ। ଓଏନ୍ କାମ କର ଯେ କେତେ ଦିନ ଯାକ ଯିବ ଖାଇବ ଲାଷ୍ଟିଂ। ନାଇଁ, ନାଇଁ, ଏଟା ଖରାପ କାମ କରୁଛେ ମା। ଏନ୍ତା କାମ ଯେତ୍କି ଦିନ ଯାକ କରି ବୁଲବ, କିରା ବୋର ରଖିକିରି ଜଲ୍ଦି। କାଁ କିରା ବୋର ହେମୁ? ଏନ୍ତା କାମ କଲେ କାଣା ହେସି ଜାଣିଛ? କାଣା ହେସି? କାଣା ହେସି ନାଇଁ ଜାନି? କାଣା ହେସି? କାଣା ହେସି ଯେ ଶୁନୁଥ। କାଣା ହେସି? ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର୍ ପାପ ପୁଣ୍ୟ କିଛି ବିଚାର ନ କରି, ଆର୍ ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମିଛ ସଂସାର କେ ନୁହେଁ କାହାର, ଏ ଭେଖେ କେତେ ଦିନ ଜିଇଥିବୁ। ସବୁଦିନ ଜିଇଥିମି। ତୁଳସୀ ରାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କାଁ ବୋଲି? ରାମ ଭଜ ଭୈୟା ଶ୍ୟାମ ଭଜ। ବୋଇଲ। ସକଳ ପାପ ତୁମ୍ହାରି ହୃଦୟ ତେଜୋ। ହଁ। କୋଟି ଯଜ୍ଞ କରୋ, କୋଟି ତୀର୍ଥ କରୋ, ଏକାର ରାମ ନାମ କେ ହୃଦୟ ଧରୋ। ବୋଇଲ। ମଲା କାଲକେ ଭଗବାନର ନାମକେ ଜପବାର କଥା। ହଏ। ମଲା କାଲକେ ଇ ଭାଇ ଖାଇ। କେନର ପିଲା, କେନର ଟୁକେଲ୍, କାହାନ 10 ଟଙ୍କା, କାହାନ ଚଉଲଡ଼େ, କାହାନ ମୁଗ୍ ଦୁରା କରି କୁଟୁମ୍ ପୁଷୁଛେ। ବହୁତ ସଉତନ ଦାରାନ ଜେଠନ ଭାଇ ବନାତନ ଟଣେଇ ପେତନ ଲଗା ଲୁତ୍ରି କୁଟନ ମୁତ୍ରି ଚୁନ୍ନି ବହୁ। ଇନର କଥା ସେନକ ଭାଇକେ ଲାଟେ ସୁର ସୁତର ନାଇଁ ମିଲତା। ଏ ବା ନାଇଁ ମାର, କାଲି ମୁଇଁ ଡକ୍ଟର ଦେଖେଇଛେ ତାକେ। କେନେ ଦେଖେଇଛ? ଠିକ୍ ନାଇଁ ନ। ସତେ କେଁ? ଏ କଢ଼ ମଲିକିଆ ଫୁଲ ତ, ଏ କଢ଼ ମଲିକିଆ ଫୁଲ ତ। ଏ ମତେ ସେ ବୁନେ ପିଲାର କଥା, ଟିପେ ପିଲାର କଥା, ମାଛୁଆ ପିଲାର କଥା। ଏ ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଛୁଆ ପିଲାର କଥା, ମାଟିକେ ପିଲାର କଥା। ମତେ ସେ କଲା କାନୁ କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଇଁଶୀ ଧରା ତ, ଧରା ତ। ଆର୍ କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନ ମୋର୍ ମନ ହେସି ତାହିଁ ତ ଲୋ, ତାହିଁ ତ। ଏ ତାର କୁଚ୍ କୁଚ୍ ବାଲ, ଚିନା ମାଲ ମାଲ, ହାତେ ବଇଁଶୀ ଧରା ତ ଲୋ, ଧରା ତ। ଆର୍ କେନ୍ତା ରଙ୍ଗେ ଢଙ୍ଗେ ବଜେଇ ଦେସି ବେନ ମୋର୍ ମନ ହେସି ଇତି ତାହିଁ ତ, ତାହିଁ ତ। ଆର୍ ଇ କଥା ଜାନଲେ କିନି ଘରେ ବଲବେ ଆମର୍ ନିନିଦା, ଭାଗ ରେ ଭାଗ। ହେଟା ତ ଭଲ୍ ହେବା, ଭଲ୍ ହେବା, କଲେ କଲେ ପଲାବ ହେଟା। ଏ ଭାଇ ଖାଇ ଆର୍ ଘରେ ମତେ ନାଇଁ ରଖ ତ। ନାଇଁ ରଖଲେ ଭଲ୍ ହେବା, କଲେ କଲେ ଯିବ। ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ମତେ ସେ ବୁନେ ପିଲାର କଥା, ଛୁଆ ପିଲାର କଥା, ମା କଳା କାନୁର କଥା। ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। କଢ଼ ମଲିକିଆ ଫୁଲ ତ, କଢ଼ ମଲିକିଆ ଫୁଲ ତ। ଆରେ ଭାଇ, ଖାଇ ଆମେ ନାଇଁ ଯାଉଁ ଯା। ତୁମେ ନାଇଁ ଯାଅ? ନାଇଁ। ଇ ଥରେ ଚାଲ। ତାର ବିଲକୁଲ, ବିଲକୁଲ ନାଇଁ। ଜୁହାର କରୁଛେଁ, ଥରେ ଚାଲ, କେଭେ ନାଇଁ ଯିବ। ତାର ବିଲକୁଲ, ବିଲକୁଲ ନାଇଁ ଯିବ ନିଜେ। ବିଲକୁଲ, ବିଲକୁଲ ନାଇଁ ଯାଅ। ନାଇଁ। ସେ ବାବୁକେ ଜର ଆନୁଛେ, ତେତେ ଲାମୁଲେ ଧର, ଚଟେଇ ଦେବ ସୁରୁ, ଲାବା, ଆଖି ଦେଖବ, ପଲେଇ ଆସବ। ଆମର କ୍ୟା ଗଲା, ଜର ଆନଲେ କି, ତବ ଆନଲେ କି, ମରିଗଲେ କି, ହଜିଗଲେ କି, ଆଁଠେ ପାନି। ତୁମର କିଛି ନାଇଁ ଯାଏ? ଆମର କାଁ କାଣା ଯିବା? ସେ ପିଲା ମରିଗଲେ ତୁମକୁ ଭଲ ଲାଗ୍ବା? ଆମର କିଛି କିଛି ନାଇଁ ଯାଏ। ତୁମର କିଛି ନାଇଁ ଯାଏ? ଛି ରେ, ଆମକୁ କିଛି ପାପ ନାଇଁ ଲାଗେ। ପାପ ନାଇଁ ଲାଗେ ତୁମକୁ? ନାଇଁ। ସେ ବାବୁ ଚାର୍ ବିଲ୍ଡିଂ ଅଛେ, ଲାଟ୍ରିନ୍, ବାଥରୁମ୍ ସବୁ ଅଛେ, ସେନେ ହଗି ଦେବ, ଖାଇଦେବ, ହଗି ଦେବ, ଖାଇଦେବ, ହଗି ଦେବ, ସରିଗଲେ ପଲେଇ ଆଇବ, ଚାଲ। ଆହା, ହଗି ଦେଲ, ଖାଇଦେଲ, ଆଇଲ। ଆମେ ନାଇଁ ଯାଉଛ? ପଛେ ପସ୍ତାବ, ପଛେ ପସ୍ତାବ, ଏଥର ନେଲେ ପଛେ ପସ୍ତାବ। ଆମର କାଟା ଉନାର କନି। ସେ ପିଲା ବି କିଛି ଉନା ନାଇଁ ନ। ଭାଇ, ସେ ପିଲା ବି କିଛି ଉନା ନାଇଁ ନ। ଉନା ହେଲା ଯେ ନିଶା ରାତି ଧାଇଁ ଆଇଛୁ ରେ। ହଁ। ଚାଷ କରୁଛନ୍ ନା ଗୋ? ହଁ। ଜମିନ ଅଛେ ପିଲା। ଯେ ବସ୍ତେ ଧାନ ପାଏସନ୍। ଆମର କାଁ ଗଲା ସେଟା? ଇ ଥରେ ଚାଲ। ଆମେ ନାଇଁ ଯାଉଛ। ନାଇଁ ଯାଅ? ନାଇଁ। ପଛେ ପସ୍ତାବ ହେତେଲେ। ବିଲକୁଲ ନାଇଁ। ସତେ ନାଇଁ ଯାଅ? ନାଇଁ। ଦୁତିକା ବଇଲେ ଯାଉଛି ମୁଇଁ, ମୋ ବୋଲ ସଜନୀ ମାନିଲ ନାଇଁ। ଗଲା ବାଟେ ତତେ ମାରୁହା ପର ଯିବା ବୁଢ଼ା ବୁଢ଼ା। ନାଲୋ ନନୀ। ଓ। ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ହଏଲା। ମା ତାକର ଘରନ ଛୁଆ ଯୁଡ଼େ ଅଛନ୍। ହଏ। ଯେ ମେଲା ହାତେ ଆମର ଘରନୁ କେନ୍ତା କରି ଯିବେ? ସତ୍ କଥା ଲୋ। ପିଠା ମଡ଼ା ଗୁଡ଼ା ଦୁ ବନେଇ ଦେମା ଯେ ମକର ଘରକେ ମାମୁ ଘରେ ଖଡ଼େ ଧୁର ଯାକ ନେଇ ଛାଡ଼ବେ। ହଏଲା। ଆମର ଛୁଆନେ ପିଠା ପଣା ନେଇ ଖାଏସନ୍, ଆମେ କେନେ ଖାଇବେ ଯେ? କେନ୍ ମିଠା ମୁଠି ଦେବା ବୋଲେ ଗିଲି ଦେବେ। ହଏ, ଅତି ଛୋଟ ଛୋଟ ଅଛନ୍ କି ନାଇଁ? ଖାଇ ନାଇଁ ପାରନ୍, ତାଙ୍କର ଦାଁତ ନାଇଁ ଦେବାନ ଦେଖ। ହଁ, ହଁ। ହେଲାନ, ଦାଁତ ମାନେ ଏଡ଼େ ଏଡ଼େ ହେଲାନ। ଏ ଭାଇ ଖାଇ ନେବୁ ଭୁଲାଇ କି ରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ ଦୂତୀ ନେବୁ ଭୁଲାଇ କି ରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ପତନା ନାରୀ, ସ୍ତନେ ବିଷ ଥିଲାଟି ଭରି ମୋର ଦୂତୀ ଚତୁରୀ ଭାଇ ଯା ଯା ନ ଫେରି। ଏ କପଟରେ ପତନା ନାରୀ, ସ୍ତନେ ବିଷ ଥିଲାଟି ଭରି ମୋର ଦୂତୀ ଚତୁରୀ ଭାଇ ଯା ଯା ନ ଫେରି। କପଟିଆ କାହ୍ନୁ ମୋର କପଟେ ସୁଶୀଲେ। ମୋର ଭାଇ ଖାଇ। ହେ କପଟିଆ କାହ୍ନୁ ମୋର କପଟେ ସୁଶୀଲେ। କିଏ ନେଇ ଚିହ୍ନି ସେ ବୁନ୍ଦେ ପୀରାକେ ମା କପଟ କରି ମତେ। ଏ ଭାଇ ଖାଇ ନେବୁ ଭୁଲାଇ କି ରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ସେ ଦଶାନନ ଜଗି ବେଶ ଧଇଲେ ପୁଣ ମୋର ଦୂତୀକେ ଶୁଣ ଭାଇ ନାରୀ ରତନ। ଏ କପଟରେ ସେ ଦଶାନନ ଜଗି ବେଶ ଧଇଲେ ପୁଣ ମୋର ଦୂତୀକେ ଶୁଣ ଭାଇ ନାରୀ ରତନ। ଆହା! କପଟ କରିଣରେ ସେ ମୂଢ଼ ରାବଣ। ଦେଖିକରି ହେତାରେ ଇଞ୍ଜିନ୍‌କେ ପ୍ରେସର ନାଇଁ ଦିଅ। ସେ ମୂଢ଼ ରାବଣ ସୀତା ଟାଣି ନେଲା ରଥ ପରକେ ମା କପଟ କରି ମତେ। ଏହେ! ନେବୁ ଭୁଲାଇ କି ରେ, ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ଶକୁନି ମାତୁଲା। ଆହା! ଖେଲାଇଥିଲା ପଶା ଖେଲ ତୋର ଭାଙ୍ଗିମି ଗେଲ। ଏ ବେ, ଦୁତିର ବର ଗଲା ସିଆଡ଼େ। ଏ କପଟରେ ଶକୁନି ମାତୁଲା। ଖେଲାଇଥିଲେ ପଶା ଖେଲ ତୋର ଭାଙ୍ଗିମି ଗେଲ। କପଟ କରିଣ ଲୋ ପଶା ସେ ପକାନ୍ତେ। କପଟ କରିଣ ଲୋ ପଶା ସେ ପକାନ୍ତେ। ହରାଇଥିଲା ପାଣ୍ଡବ କୁଲକେ ମା କପଟ କରି ମତେ। ଏ ଭାଇ ଖାଇ ନେବୁ ଭୁଲାଇ କି ରେ, ନେବୁ ଭୁଲାଇ, ଆର୍ କପଟ କରି ମତେ। କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। କାଁ ବୋଲି କରି? ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ, ହଁ। ଏକଲା ଖାଲି ମିତ୍ରଦ୍ରୋହୀ ହେଲା ଏତ୍କି ପାପ। ହଏ। ଇ ଭାଇ ଖେଇ ପ୍ରେମର ମିତ୍ନୀ ହେ। ହଁ। ନିଶା ରାତି ମୋର୍ ଘରକେ ଲନ୍ ଫନ୍ କଥା ଧରିକିରି ଆଇଛେ। ଭାଇ ଖାଇ ଟୁଣେ ଦେଖୁ ତ, ସଲିଟ୍ ପୋକ୍ ପଡ଼ବା, ସଲିଟ୍ ପୋକ୍ ପଡ଼ବା, ଭାଇ ଖାଇ ତୋର ଟୁଣେ। ନାଇଁ, ନାଇଁ, ଆର୍ ତମର ହାତେ ଗୁଡ଼େ ବଲବାକେ ପୋକ୍ ନାଇଁ ପଡ଼େ। କାଁ ହେଲା ଯେ? ବିବିରି ମିତ ମାର୍ ସାଥ ବଏଲା ଆର୍ 12 ବରଷ ହେଲା ଆଇଛେ। ଏନ୍ତା କରି ଯେ ପିଟୁଛ ଯେ ତମର ହାତେ ଗୁଡେ ପୋକ ନାଇଁ ପଡ଼େ। ମିତା ମାସା ବୋଲେ ତ ଜାନିଛେ, ଇ ଭାଇ ଖେଇ ନିଶା ରାତି ନି ହେଲା କଥାବାର୍ତ୍ତା କହି ହେବା ଯେ, ଇଟାକେ ନାଇଁ ମାରମୁ ଯେ ଖାଇବା କେ ଦେମୁ ଯେ ଖାଇବାର ଇନୁ ଯିବା। ନା ରେ, ଇଟା ନାଇଁ ହେଲା କଥା। ନାଇଁ, ନାଇଁ, ଇଟା ବନେ କଥା ଗୋ। ଆରେ, 100ଟା ବାଭନ ଖୁଆବ ଯାହା। ହଏ। ଗୁଟେ ଭଞ୍ଜାକେ ଘଏତା କରବ ତାହା। ହଏ ଗୋ, ଯେତେ ନି ହେଲା କଥା କେନ୍ତା କହେସ? କେନ୍ତା ନି ହେଲା କଥା? ଯେନ୍ କହୁଛଟା, ମାମୁ ଗୋ, ଗୁଟେ କଥା ଗୋ। ମା ସାଙ୍ଗେ ଥିଲେ ଭାଗ ଖାଇ ବସନ୍ ଗୋ। ମାମୁ ଗୋ, ମୋର୍ ମକର ଘରେ ଦିରା ନେଲେ, ତମେ ହେଲେ ଦିରା ନାଇଁ ନିଅନ। ଦିଅ ସେ ବୁଆ। ଇଥି ଦେମି। ଇଟା ମୁଡ଼ା ବଲବା ନା ସବୁଦିନ ନାଇଁ ମିଲେ। ସତ୍ କଥା ଗୋ। ଆଗୋ, ମା, ମୁଇଁ ଏୟାର ବ୍ୟାଗ୍ ଟେ ଘିନିଛେଁ ଗୋ। Air bag? ହଏ ଗୋ, ହେତି ପ୍ୟାକିଂ କରମି, ଆର୍ ଇ ପଛାଡ଼େ ବୁଲେଇ ଦେମି ଯେ ବାଟେ ବାଟେ ଘରକେ ଯିବ ଗୋ। ବୁଆ ହେ, ଏୟାର ବ୍ୟାଗ୍ କେତେ ଧରବାର ରେ ମା? ମାମୁ ଗୋ, ମା, ଯେତେ ହେଲେ ତ ଘରକେ ନେଇକରି ଯିବ ଗୋ। ମୁଇଁ ତ ବଡ଼ ହାରିଆଟା ଜାନିଛୁ। ଆହା, ତୁଇ ତ ଚକେଲ ଖେବୁ ରେ ଗାଡ଼ସୁଆ, କେତେ କୁଣା ଅଛି କାନେ ଗନୁଛୁ। ହଁ, ଏ ଛୋଟା ପେଟ ପୁରବା। ଯେ ମାମୁ ଗୋ, ହେ ତୋରା କେ ଯାତ୍ରା ରହିଛା। କାଁ କରବି ବା? ଇନ ଦେମି। Oh my God। ମୁଇଁ କାଁ କରମି? ସୁଆ, ମୋର୍ ଗାଡ଼ସୁଆ।